ମୋର୍ ତରଫରୁ ତୁମର ସେକ୍ରେଟାରୀ କେ ଦେଇଦେବ। ସେକ୍ରେଟାରୀ କେ? ହଁ। ବୋଇଲେ କାଣା ଆଜି? ବାଃ, କାଣା ଆଜ୍ଞା? ପଢ଼ି ନାଇଁ ଜାନୁ? ନାଇଁ ଜାନେ। କାହା ଗୋଟେ ପଢ଼େଇ ବୋଲୁ ଯା। ହଁ, ମାଲିକ, ଇହାନ ମୁଇଁ କେନ୍ କାହାକେ ପଢ଼େଇ ଯିମି? କାଣା ଲେଖିଛି, ତୁମେ ପଢ଼ି ଦିଅ ନାଇଁ ଜି। ଇଟା କାଣା ଲେଖିଛେ ଜାନିଛୁ? କାଣା? ତୋତେ, ହଁ, ସବୁଦିନ ଲାଗି ଇନୁ, ହଁ, ଛୁଟି ମିଲିଗଲା ନ। ଆଁ? ହଁ। ସୌମ୍ୟା? ଏ ସୌମ୍ୟା। ହଁ, ଯେ ତମେ କେତେବେଲେ ଆଇଲ? ମୁଇଁ ଇହାଦେ ବନେ ଟିକେ ବେଲ୍ ହେଲାନ ଆଇଲି ନ। ସେ ଆମର ଚାକର କେନେ ରଖିଥିଲ? ହଁ। ହେଟା ସେ ପୁରା ପଦେ ପଦେ ହେଇ ସେ ଖେଦିଲି ଇହାଦେ ଘରୁ। ଖେଦିଲ? ହଁ, ଖେଦିଲି। ହଁ ଯେ, କେତେ ଦେଇଛ? ଭଲ୍ ଦେଇଛ। ଯେ କାହିଁ ଏଇଟା ସଜବାଜ ହେଇକି ବାହାରିଛ? ଆମର ନାରୀ ସଂଗଠନ ଅଛି ତ, ହେଥିର୍ ଲାଗି। ତମେ ବି ଗୁଟେ ନାରୀ ସଂଗଠନ ଖୁଲି ଦେଲ ନ? ହଁ, ଖୁଲଲୁ ନ। ଯେ ସାଇଠୁ ମତେ ଲେଟ୍ ହେଲାନ। ମୋବାଇଲ ଯେନ୍ ପଢ଼ଉଛେଁ ହେଟା କହୁଛନ୍ ତ? ହଁ। ଇଟା ଆମର୍ ଟିଚର ଆସୋସିଏସନ ବୋଲିକରି ଗୁଟେ ଖୁଲିଛୁଁ ଆମେ, ଟିଚର ସଂଗଠନ। ବେଲେ ଇ ଜାଗାରେ ସବୁ ମାଷ୍ଟର ମାନେ ଆମେ କଥା ଲାଗିଛୁଁ। 2 ମିନିଟରେ ଛୁଆକେ ସବୁ ପଢ଼ାପୁଢ଼ି ସବୁ ବତା ହେବା, ଆଉ 2 ମିନିଟ ନୁ ଅତକା ହେଲେ ଆମେ ଆର୍ ନାଇଁ ପଢ଼େଇ ପାରୁ। ଟାକି ମତେ ଫୁଟବଲ ଟିମ୍ ମାନେ ଟାକି। କେନ୍ କି? ଫିଲ୍ଡ। ଏ ଫୁଟବଲ ଖେଲଲେ କାଁ ହେବା ବୋ? ଟାକି ଦିବେ ତାକର୍ ସାଙ୍ଗେ ଖେଲବା ପାଇଁ। ଶୁନ ତ। ହଁ। ତୁଇ ଭଲସେ ପାଠ ଟିକେ ପଢ଼ଲେ, କେନ୍ ଚାକିରି ଟେ କରବେ? କର୍ମି, କର୍ମି। ମୁଡ୍ ଦିଆଲେ ନା? ଯା। ହଁ।